ଆସ, ଆସ। ହ୍ୟାଲୋ ଗାଇସ୍, ଆଜ୍ ଆସିଛୁଁ ଗୁଟେ ନୂଆ ଜାଗା, ଯାହାର ନାଁ ହେଲା ପୁରୀ। ଆଉ ଇଟାକେ ତ ସଭେ ଦେଖିଥିବେ, ଜାନିଥିବେ କି ମାନେ କେତେ ଲୋକ୍ ଆସିଥିବେ, ଯାଇଥିବେ। ତ ଫାଷ୍ଟ ଆମେ ବହୁତ ଛୋଟ୍ଟେ ଥିଲୁ ଆଉ ଆସିଥିଲି, ଆଉ ତାରପରେ ଇଟା ଦୁଇ ନମ୍ବର ଆସିଛେଁ, ଆଉ ଇଥି ସାଙ୍ଗମାନେ ବି ବହୁତ ଆସିଛୁଁ, ଦେଖିପାରବ। ଜାଗା କେନ୍ତା ମାନେ ପୁରୀ ସି ବିଚ୍‌ର ମଜା ନେଲୁଁ, ତାରପରେ କେନ୍ତା ମାନେ ପୁରୀ ଗଲୁଁ, ସବୁ କିଛି ଭିଡିଓରେ ଅଛେ। ତ ଆସ ଦେଖମା କେନ୍ତା ମଉଜ ମସ୍ତି କଲୁଁ ଆଉ କେନ୍ତା ଭଗବାନର ପାସ୍କେ ଗଲୁଁ। ତ ଦେଖ, କେନ୍ତା ସମୁଦ୍ର ପାଏନ୍ କେନ୍ତା ଆସୁଛେ, ଯାଉଛେ। ଗାଧା ବୁଡ଼ା ତ କରି କରି ଆମେ ମନ୍ଦିର ପାଖ୍କେ ଯିମୁ। କାଏଁଯେ କହିଲେ ଏଖେନୁ ଯାଇକରି ମନ୍ଦିର୍ ନେ କାଁ କର୍ମୁ? ଆମର୍ ପାଖେ ଟାଇମ୍ ବହୁତ ଥିଲା, ତ ଗାଧା ବୁଡ଼ା ଟିକେ ବେଶୀ କରିଦେଲୁ। ମନ୍ଦିର୍ ନେ ବେଶୀ ଟାଇମ୍ ନି ବିତେଇ, ତ ମନ୍ଦିର୍‌ର ଫୁଟେଜ୍ ଟିକେ କମ୍ ଅଛେ। ପୁରୀ ସି ବିଚ୍‌ର ଫୁଟେଜ୍ ବେଶୀ ଅଛେ, କାଏଁଯେ କହିଲେ ଏଠାନେ ଆମେ ବେଶୀ ଟାଇମ୍ ସ୍ପେଣ୍ଡ କରିଛୁଁ। मेरा फलसफा, कंधे पे मेरा बस्ता, चला मैं जहाँ ले चला मुझे रास्ता, बूंदों पे नहीं गहरे समंदर पे। ओ, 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 इलाही मेरा जी आए, आए, इलाही मेरा जी आए, आए। शामें मलंग सी, रातें सुरंग सी, बागी उड़ान पे ही ना जाने क्यों इलाही मेरा जी आए, आए, इलाही मेरा जी आए, आए। ହେତ୍କି ଗାଧ, ଆସ ୟାର୍, କେତେ ଟାଇମ୍ ଲଗାବ? କେତେ ସ୍ଲୋ ଆସୁଛେ ଦେଖ ଇତାକେ। ହେତ୍କି ହିରୋ ଦେଖା। ଯୋଉଁ, ଯୋଉଁ, ମନ୍ଦିର୍ ଯିମା, ଯୋଉଁ, ଜଲଦି ଯୋଉଁ। ଟାଇମ୍ ହେବା ପଛେ। ଏମାନେ ପୁରା କମ୍ ସେ କମ୍ 2-2.5 ଘଣ୍ଟା ଗାଧିଛନ୍ ଭାବ, ଆଉ ମୁଇଁ ଗାଧିଛେଁ ଘଣ୍ଟେ। सवाल है, जीना फिलहाल है, खाना बदोशियों पे ही जाने क्यों इलाही मेरा जी आए, आए, इलाही मेरा जी आए, आए। କେତେ ଦୂରେ ଗାଧୁଛନ୍ ଦେଖ ଇ ଦୁହିଟାକେ। ମୁଇଁ ଜୁମ୍ କରିଛେଁ, ମାନେ ଜାନି ପାରବ କି ମାନେ କେତେ ଭିତରେ ଅଛନ୍। ଆମେ ଲହଡ଼ା ମାନକେ ଡେଗି ଡେଗି ଗାଧିଛୁଁ। ହଁ, ହଁ, ଜାନଲି। इलाही। ଫାଇନାଲି ପହଞ୍ଚି ଗଲୁ ମନ୍ଦିର। ଦେଖିପାରବ, ଏଇଟା ହଉଛେ ଆମର୍ ଜଗନ୍ନାଥ ମନ୍ଦିର। ଇଟା ଗାଧଲୁ ଆମେ, ଇଟା ସମୁଦ୍ରନେ ଗାଧଲୁ, ସିଧା ମନ୍ଦିର ଆଇଛୁ। ଇଟା କେଭେ ଆଉ କେଭେ ମଉକା ମିଲବ କେ ଜାନେ, ଇଟା ପଲେଇ ଆଇଛୁ। ଇଟା ଡାକଲେ ବାକି ନାଇଁ ନ, ପାଖକେ ଆଇଛୁ, ଡାକଲେ ବାକି ନାଇଁ, ଇଟା ପଲେଇ ଆଇଛୁ, ଆଉ କେଭେ ମଉକା ମିଲବ କେ ଜାନେ। ଯଦି ଫେର୍ ଯଦି କେଭେ ଯଦି ହେବା ବେଲେ ଆଏମା ଆଉ। ତ ଇଟା ଥିଲା ଆମର୍ ପୁରୀ ବ୍ଲଗ୍। ଜୟ ଜଗନ୍ନାଥ। ତ ତାରପରେ ଆମେ ଇଟା ରିଟର୍ନ ହେଇଗଲୁ ଘରକେ। Bye bye guys.